ବୁଆ ଗୋ। ଶଲା 10 ଟଙ୍କା ଗୁଟେ ଗଲେ ବି କୁକୁର ମାନେ ମତେ ଅକାରେ ମାରୁଛନ୍। ଇଟା ଦେଖ, ଇଟା ଫାଲ ଫାଲ ନିକଲେ ଦେଇଛନ୍ 10 ଟଙ୍କା ଗୁଟେ ଗଲେ। ଶଲା କୁକୁର ମାନେ ତ ଅକାରେ ମରେ ମରେ। ଏ ଶଲେ ମୁନୁଷ ମାନେ ବି ମତେ ଅକାରେ ମାରୁଛନ୍। ଆଜି 40ଟା ଘରକେ ମୁଇଁ ଭିକ୍ ମାଗି ଯାଇଛେ। ଆ ଦେଖ, ଆ ଦେଖ। ଇଟା ଦୁଇ ଘରେ ଦେଇଛନ୍ ମତେ 10 ଟଙ୍କା। ଆର୍ ଯେତେ 38 ଘର ଥିଲେ। ଆ ଦେଖ। କାଁ କରମା ହେଲେ? ଗୁଟେ ଦିନେ ଗୁଟେ ନି ହେଲେ ରହି ନି ହେବାର୍। ସେ କୋଣାର୍କ ଭିକାରୀକେ ମୁଇଁ ଟିକେ ଫୋନ କରସି। କାଇଁ ଗଲା ନି ଆଦେ? କାଇଁ ଗଲା ନା ନମ୍ବର ଯେ? ତୁଇ ତ ଗୁଟେ ଆଲମାରି, ତୁଇ ତ ମୋର୍ ଖଜାନା। ହ୍ୟାଲୋ। ହଁ, ହ୍ୟାଲୋ, ହ୍ୟାଲୋ। ହଁ, କେ କହୁଛ? ଏ ବୁଆ, ମତେ ନି ଚିହ୍ନି ପାରବାର୍ କେ ହୋ? ଆଚ୍ଛା। ମୁଇଁ ଟିଭି କହୁଛେଁ। ଟିଭି କହୁଛ? ଇବ କା ଟିଭି? Sony, Airtel, DTH? ଇବ ଟିଭି ବେଲେ ଟିଭି ଭିକାରୀ କହୁଥିନି ହୋ। ଇବ ଦୋସ୍ତ, ତୁମେ କହୁଛ କେଁ? କେନ୍ତା, ଭଲ୍ ଭଲ୍ ଅଛ କେଁ? ହଁ, ହଁ, ମୁଇଁ ପୁରା ଏକ ନମ୍ବର ଅଛେଁ। କାଁ ବୋଲି କହେମି ହେଲେ, ସକାଲେ କୁକୁର ଉଡି ଦଉଥିଲେ ବୋଲି। ଆରୁ ଇଟା କେନ୍ କେନ୍ ଆଡ଼େ ମାଗୁଛ ହୋ? କେ, ମୁଇଁ କେଁ? ମୁଇଁ ଇଟା ସେ କେନ୍ ଗାଁ ଯେ, ସେ ରାମ ଭାଇପୁର ଆଡ଼େ ମାଗୁଛେଁ ହୋ। ରାମ ଭାଇପୁର? ନି ଜାନଲ କେଁ, ଇ ରାମ ଭାଇପୁର ବୋଲେ ଇ ଲଖନପୁର ହୋ। ଏଟା ତ ମୋର୍ ପାସେ ଅଛେ ହୋ। ଇବା, ତମେ କେନ୍ ଅଛ ଯେ? ଇଟା ବନ୍ଦପାଡ଼ାରୁ ବାହାରିଛେଁ ହୋ। ବେଲେ ଆସ ସେ ହୋ, ଇ ବୁଢ଼ା ବାହାଲେ ମିଶିକରି ମାଗମା। ହଁ, ହଁ, ମୁଇଁ ଯାଉଛେଁ ନା, ଆସ। ତମେ ମାନେ ଭାବୁଛ କି ଭିକାରୀ ହେଇକରି ଫୋନ୍ କେନୁ ଆନିଛେ ବୁଲଛ ନା? ଇଟା ବି କନ୍ତୁରିଆ ଆନିଛେ। କେତେବେଲେ ଆଇବା ଯେ? ମରିଗଲା କେଁ ବୋଲଛେଁ ବାଟେ। ମା ଶଲା, ବନ୍ଦପଡ଼ାନୁ ବାହାରନି ନ ବଏଲେ ହେତେବେଲେ ତକ୍ ଆଇବା ନି ଶଲା। ଇତାର ପିଛାରେ ଅଟକି ଅଟକି ମୁଇଁ ଥାପ ନି ପାଏବାର୍। ମରି ଯିବାଟା ମନୁଷ ରେ ବୁଆ। ତତେ ନୁରି ନୁରି ମୁଇଁ, ନାଇଁ, ନାଇଁ, ହେନ୍ତା ନି ଯେ। ତତେ ଅଟକି ଅଟକି ମୁଇଁ, ତତେ ଅଟକି ଅଟକି ମୁଇଁ କେତେବେଲୁ ଟାକିଛେଁ। ମରିଗଲୁ କେଁ, ମରିଗଲୁ କେଁ। ତମେ କିଏ ସୁନ୍ଦରୀ? ସୁନ୍ଦରୀ ନାଇଁ ସେ, ମାଗି ଖାଉ ଭିକାରୀ। ଏ ମା, ମା, ୟାର ବହୁତ ଖୁସି ଲାଗଲା। କେତେ ବର୍ଷ ପରେ ଜିଗରି ଦୋ। ଏତେବେଲେ ତ କାଁ କରୁଥିଲୁ କହ ତ, ଏତେବେଲେ ତ କାଁ କରୁଥିଲୁ ତୁଇ? ବାଟା ଝାଡ଼ାଟେ ଲାଗଲା, ଝାଡ଼ା ଟିକେ ଦିନି। ଏ, ଝାଡ଼ା ବସବା ଥି ତ ତୁଇ ରେ ଅଧା ଘଣ୍ଟା ଲଗେଇ ଦେଇଛୁ। ତୁଇ ଛାଡ଼ ସେ କଥା, ଚାଲ, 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 ମାଗମା ଚାଲ। ଶଲା 4 ବାଜଲା ନ ଦେଇଛୁ, ତତେ ଅଧା ଘଣ୍ଟା ଅଟକିନ, 3:30ରୁ। Sorry ass DJ. ଧର ଏଇଟା ଧର। କାଁ ହେଲା? ଏ ବୁଆ, ଭିକ୍ ମୁଠେ ଦିଅ ବୁଆ। କାଣା ଖାଇଲ ନ କି ନି ପିଲି? ଖାଇବାର କଥା ପଚରୁଛ, ଖାଇବାର କଥା ପଚରୁଛ କେଁ? ଆମେ 2 ଦିନ ହେଲା କିଛି ନି ଖାଇବାର, ନି ଖାଇବାର, କିଛି ନି ଖାଇବାର। ଆଚ୍ଛା। କୁରକୁରି ଦୁଇ ପୁଡ଼ିଆ ଛିଡ଼ ଆର୍ ଯ ତିନେ। କୁରକୁରି ନେମା ଫେର୍ ରେ? 10 ଟଙ୍କା ଅଛେ ବେଲେ ଦିଅ। 10-20 ମାଗୁଛ, ନେବ, ନିଅ। 20 ଟଙ୍କାଟେ ନିଅ। 100 ବରଷ ବଞ୍ଚବ। ଏ ବାବୁ, ଶୁଣ। ହଁ। ହେମାନେ କୁରକୁରି ନେବ ବୋଇଲେ ପଇସା ନେଲେ ଯା ତ, ଟିକେ ଦେଖବ, ହେମାନେ କାଁ କରିଛନ୍ ପଇସା ଯେ। 15 minutes later. ମାଲ ତ ମିଲିଗଲା ନି କେ। ଆଜି ପୁରା ଓକେ। କାଁ କର୍ମା? ଚାକନା ଟିକେ କେନ ନି ହେଲା। ବାକି ଆଜ୍ ପୁରା ଓକେ। ବାଲେ। ଏ ସୋମି ଆମରେ। ପୁନେଇ ଆମରେ। ହଁ। ଛି, କିଏ ଗୁଟେ ହଗି ଦେଇଛେ ପରେ। ଏ ବାଗୋ, ଦେଖ ନା, ବସମା ବେଲେ ସେନେ। ଠିକ ତ। ଯା, ହାଡ଼େ ବସମା, ଯା। ର ରେ ମୋର ଦୁହୁରା ପୋଷା ଦେଖୁଛୁ କି ନି? ଚିରି ଗଲେ ଗଲା। ମା ଯେନ୍ ହଗା ବି ହଗୁଛନ୍ କେନି କେରେ। ଇନେ ମାନ ମାନ ପତରା, ଆର୍ କାଣା ସେ ବୋଇଲୁ? ଏ ବା। ତ ନି ପି କରିବ, ପୁରା ଯେନ୍ ଢଲୁ ଭଲୁ ହଉଛୁ କେଁ? ଆହା, କିରେ। ତୁଇ ତ ଗିଲାସ ନି ଆନିବୁ। ଚାଖନା ଘିନବାର୍ ଲାଗି ପରେ ପଇସା ନି ଆନି, ଗିଲାସର କଥା କହୁଛୁ, ହେଟା ଗିଲାସ ନି ପଡି, ଦେଖି ନି ପାରବା। ଗିଲାସ ରେ ସବ୍ ମୁଇଁ ପିଇଛେଁ, ଜାନିଛୁ ତ, ଆର୍ ଗିଲାସ ପକେଇଛେଁ। Oh no! ତୁମେ ପଇସା ନି ଆନୁ, ମତ ପୁଛ ରେ।